ଆଜି ଆମର୍ ଗୃହଲକ୍ଷ୍ମୀଙ୍କର ମୁଣ୍ଡ ଫାଁ ଫାଁ କରୁଛେ ଆଉ ତାଙ୍କର ସ୍ୱାସ୍ଥ୍ୟର ଅବସ୍ଥା ଭଲ୍ ନାଇଁନ ଯେ ମୁଇଁ ଆଜକା କୁକିଂ କରୁଛେଁ। ଆଉ ଗୃହଲକ୍ଷ୍ମୀ ଫୁଲ୍ ରେଷ୍ଟ ନେଉଛନ୍। ଆଜିର୍ ଲାଗି ମୁଇଁ ହେଲି ରନ୍ଧନିଆ ଆଉ ସେ ଫୁଲ୍ ଡେ ରେଷ୍ଟ ନେବେ। ଆଉ କହୁଛନ୍, "ଆଜକା ମୁଇଁ ଖାଲି ଟେଷ୍ଟ ଚେକ୍ କରମି ହୋ।" ଇହାଦେ ପ୍ୟାନ୍ ପୁନା ଫୁଟି କରି ଡବକି ଗଲାନ। ମୁଇଁ ଚାଉଲକେ ଯତ୍ନର ସହିତ ଧୁଇ ଧୁଆ କରି ଲଗେଇ ଦେଉଛେଁ। ଇହାଦେ ମୁଇଁ ଟମାଟର, କଞ୍ଚା ମିର୍ଚା, ଅଦା, ଲେସୁନ୍ ଆଉ କରି ପତରକେ ରେସିପି ବନାବାର୍ ଲାଗି ରେଡ଼ି କରୁଛେଁ। ଆଉ ମିର୍ଚା will କଟାନୁ ମୋର୍ ଆଖିର୍ ପାଏନ୍ ବି ରସୋ ରସୋ ବାହାରି ଯାଉଛେ। ଇହାଦେ ଗୃହଲକ୍ଷ୍ମୀ କହୁଛନ୍, "କୁକିଂ କରବାରଟା ଇଜି ଭାବିଥିଲ ତ?" ମୁଇଁ କହେଲି, "it's easy PG." ଇହାଦେ ମୋର୍ ଟମାଟର ଖଟା ରାନ୍ଧବାରଟା ଷ୍ଟାର୍ଟ କରିଦେଲି। ଇ ରେସିପିଟା ମୁଇଁ ୟୁଟ୍ୟୁବରୁ ଶିଖିଛେଁ। ଗୃହଲକ୍ଷ୍ମୀ କହୁଛନ୍, "ରେସିପି ଶିଖିଛ କି ଏକ୍ସପେରିମେଣ୍ଟ ଯେ ମୁଇଁ ଏଚକା ଦେଖୁଛେଁ?" ମହାପ୍ରଭୁମାନେ ଦେଖ, ମୁଇଁ ଯେ ଆଜକା ଫୁଲ୍ କାମ କରୁଛେଁ। ଇ ଖରା ମାସର ଗହଦା, ଫେର୍ କାଠର ଜୁଏ, ମୋର୍ ଯେ ହାଲତ ଖରାପ ହେଇଗଲାନ। ତାଙ୍କର ଯେ ଆଜି ଫୁଲ୍ ରେଷ୍ଟ ମୋଡ଼ ଅନ୍ ଅଛେ। କହୁଛନ୍, "ଏଜକା ମୁଇଁ ଏନର୍ଜି ସେଭ୍ କରୁଛେଁ ହୋ।" ଆଜ୍ଞାମାନେ ଜାନୁଛନ୍ କୁକିଂ କରବାର୍ ଦୁଃଖଟା କାଣା ଏ ଯେ? ସେ ଯାହା ବି ହଉ ଆଜ୍ଞାମାନେ, କୁକିଂ କଲେ ହେଲ୍ଥ ଭଲ୍ ରହେସି ଆଉ ଆମର୍ ଭିତରେ ସମ୍ପର୍କଟା ମଧୁର ସମ୍ପର୍କ ହେଇକରି ରହେସି। ଆପଣମାନେ ବି କୁକିଂ କରିଛନ୍ କେଁ, କମେଣ୍ଟ କରିକିନା କହେବେ ତ। ମୁଇଁ ତ ଏଜକା ଭାବିଥିଲି କୁକର୍ ହେମି ବୋଲିକରି, କିନ୍ତୁ ମୁଇଁ ଆଜକା ଜୁକର୍ ହେଇଗଲିନ। ଫାଇନାଲି ମୋର୍ ଟମାଟର ଖଟା ରେସିପିଟା ବନିକରି ରେଡ଼ି ହେଇଗଲା। ଗୃହଲକ୍ଷ୍ମୀଙ୍କର କି ଆନନ୍ଦ! ଇହାଦେ ମୁଇଁ ଗାଧେଇ ବାହାରଲି। ଦେଖୁଛ, ମୁଇଁ ବାଢ଼ି କରି ଦେଉଛେଁ ଆଉ ଗୃହଲକ୍ଷ୍ମୀ ଫୁଲ୍ ଏନ୍ଜୟ କରୁଛନ୍। ଟୋପ ଟୋପ ଗରସା ଗିଲି କରି ଆତ୍ମାକେ ଶାନ୍ତି କରୁଛନ୍ ଆଉ କହୁଛନ୍, "ଭଲ୍ ଲାଗଲେ ଖାଇବାର୍ ତ ଦରକାର ହୋ।" ଆଜ୍ଞାମାନେ, ଆପଣଙ୍କର ଘରେ କିଏ କୁକିଂ କରସନ୍ ଯେ, କମେଣ୍ଟରେ କହିବେ। ଆଉ ଆମର୍ ଚ୍ୟାନେଲ୍ ଲୁହା ପରିବାର ବ୍ଲଗ୍ସକେ ସବସ୍କ୍ରାଇବ୍ କରବାରଟା ନେଇ ଭୁଲବେ। ଜୁହାର ଆଜ୍ଞାମାନେ।